ହ୍ୟାଲୋ ଗାଇସ୍, ଜୟ ବଜରଙ୍ଗବଲି, ଜୟ ମା ସମଲେଶ୍ୱରୀ। ତ ଆଜିକା ମୁଇଁ ସକାଲୁ ସକାଲୁ ବ୍ଲଗିଂ ଷ୍ଟାର୍ଟ କରିକିନା ଇଟା ମୁଇଁ କୁଲିହାମାଲ ପଲେଇ ଆସି। ତ ଆସିକିରି ଆମେ ଟିକେ ଗେମ୍ ଟିକେ ଖେଲି ପକାସୁଁ ଇଟା। ତାର୍ପରେ ମୁଇଁ ଟିକେ ବୁଲି ବୁଲାକେ ପଲେଇଆସି। ଇଟା ମୁଇଁ ବେଲଗୁଡ଼ା ବୁଲି ବାହାରଲା ବେଲେ ଟିକେ ଭିଉ, ଟିକେ ନଜାରା ଟିକେ ଚେକ୍ କରି ପକାବ ସ୍କାଏର। ପିଙ୍କି ମିଲ୍କ ଟିକେ ଦିଶୁଛେ ସ୍କାଏ, ତ ବହୁତ ସୁନ୍ଦର ଫେର୍ ଦିଶୁଛେ ଦେଖବାର୍ ଲାଗି। ତାର୍ପରେ ଟିଉସନ୍ ପଢ଼ା ଫେର୍ ଟାଇମ୍ ହେଇଯାଇସି ନ। ତାର୍ପରେ ମୁଇଁ ପଲେଇ ଆସି ଟିଉସନ୍ ପଢ଼ା। ତ ଇ ନନି ପୁରା ଢାପ୍ ଗୁଡୁ ଗୁଡୁ ହେଇକିରି କାଣା କହୁଥିସି କିଏ ଜାନେ। ତ ତାକେ ମୁଇଁ ବାଡ଼ି ଦେଖିକିରି ଉଠାସି। ତ ଇ ଚମକି ପଡ଼ିକିରି ଦେଖସି ମତେ। ଛୁଆମାନକେ ଟିଉସନ୍ ଛୁଟି କରି ଦେଇକରି ମୁଇଁ ପଲେଇ ଆସି କୀର୍ତ୍ତନ ଶିଖବାର୍ ଲାଗି। ତ ଆଜିକା ମୁଇଁ କୀର୍ତ୍ତନ ତମକେ ମନକେ ଟିକେ ଦେଖାବି, କେନ୍ତା ଆମର୍ ନେ ଗାଏସନ୍ ଆଉ କେନ୍ତା ବଜାସନ୍ ଯେ ଟିକେ। ଯଦି ଆଜିର ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍ କରବ ଆଉ ଫଲୋ ଫେର୍ କରି ପକାବ। ଆଉ ଯଦି ତୁମେ ମାନେ ୟୁଟ୍ୟୁବରେ ଦେଖୁଛ ତ ସବସ୍କ୍ରାଇବ୍ ସାଙ୍ଗେ ଲାଇକ୍, କମେଣ୍ଟ ଫେର୍ କରି ପକାବ। ଧନ୍ୟବାଦ।